ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼। ଆଜ୍ ଫେର୍ ଆପଣମାନଙ୍କର ସାମ୍ନାକେ ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ସାଙ୍ଗେ। ଗରମ ତ ହଉଛେ ଆଜ୍ଞା ବହୁତ, କାଁ କର୍ମା, ହେଲେ ବି ନ୍ୟୁଜ୍ ତ ବନେଇ ପଡ଼ବା, ଆପଣଙ୍କର ଲାଗି ଖବର ନେଇକରି ଆସି ପଡ଼ବା। ଆଜ୍ ଆମେ ହେନ୍ତା ଖବର ବିଷୟରେ କଥା ହେମା, ଯେନ୍ତାକି ଷ୍ଟାର୍ଟିଂରେ ମୁଇଁ କିଛି ଭିଜୁଆଲ ଲଗେଇ ଦେଇଥିଲି, ଆପଣମାନେ ନିଶ୍ଚିତ ଭାବରେ ଦେଖିଥିବେ, ଆଉ ଥମ୍ବନେଲ୍ ଥି ବି ଦେଖିକିରି ବୁଝି ଯାଇଥିବେ ଯେ ଆଜ୍ ଆମେ ମନୁଷ୍ୟର ଯେନ୍ ଅନ୍ତ ବିଷୟରେ କଥା ହେମା, ତାର ଶେଷ ଯାତ୍ରା ବିଷୟରେ କଥା ହେମା। ଦର୍ଶକ ବନ୍ଧୁ, ଯେନ୍ ଭିଜୁଆଲଟା ମୁଇଁ ଲଗେଇ ଦେଇଥିଲି, ସେ ଭିଜୁଆଲଟା ହଉଛେ ଆମର୍ ସୁନ୍ଦରଗଡ଼ ଯେନ୍ ରାନୀବଇଚା ବାଇପାସ୍ ନେ ଯେନ୍ ସ୍ୱର୍ଗଦ୍ୱାର ଅଛେ, ଯେନେ ଲୋକମାନେ ତାଙ୍କର ଅନ୍ତିମ ଯାତ୍ରାରେ ଯାଉଛନ୍, ମାନେ ହିନ୍ଦୁ ଧର୍ମର ଲୋକମାନେ। ଆଉ ଆଗରୁ ତ ଆପଣଙ୍କର ମନେ ଥିବା, ଯେନ୍ତାକି ବ୍ରିଜ୍ ପାଖେ ବି ଗୁଟେ ସ୍ୱର୍ଗଦ୍ୱାର ନିର୍ମାଣ କରାହେଇଥିଲା। ତାର୍ନୁ ନୂଆ ବ୍ରିଜ୍ ହେଲା ବେଲେ ସେଟା ଏଖେନ୍ କାମ୍ ନି କରବାର୍। ତାର୍ନୁ ସବୁ ସର୍ବ ପୁରାତନ ଆପଣଙ୍କର ୱାର୍ଡ ନମ୍ବର 3 ସୁନ୍ଦରଗଡ଼ ପୌରପାଳିକାର ମାନେ ନଦୀ ତରାସି ଥିଲା, ସେ ସ୍ୱର୍ଗଦ୍ୱାରଟା ବଢ଼ିଆ ଥିଲା, କିନ୍ତୁ ସେଟାକେ ପୌରପାଳିକା ମେଣ୍ଟେନ୍ କରିକିରି ରଖି ନି ପାରଲା, ଆଉ ସେଟାକେ ଚଲେଇ ବି ନି ପାରବାର୍। ସେଟା ଦୁସରା କଥା, ସେଥି ଫେଲ୍ ମାରିଛେ ପୌରପାଳିକା। ଆଜ୍ ଆମେ ଇ ସ୍ୱର୍ଗଦ୍ୱାର ବିଷୟରେ କଥା ହେମା। ତାର ଉନ୍ନତିକରଣ କାମ ଚାଲିଛେ, ସେଟା ତ ସତ୍ କଥା ଏ, କିନ୍ତୁ ଭିଜୁଆଲ ଯେନ୍ ଦେଖିଲେ, ସେଟା ହଉଛେ ସେ ସ୍ୱର୍ଗଦ୍ୱାର ସାଇଡ୍ରେ ଯେନ୍ ଗୁଟେ ନୂଆ ମାନେ ଢାଞ୍ଚାର ମାନେ ଶବଦାହର ବ୍ୟବସ୍ଥା ସେନେ କରାହଉଛେ। ସେଟା ଇଲେକ୍ଟ୍ରିକ୍ ମାଧ୍ୟମରେ କି ଆପଣଙ୍କର ଗ୍ୟାସ୍ ବର୍ନର ମାଧ୍ୟମରେ, ମୁଇଁ ତ ଜାନି ନି ପାରେ, କାଏଁ ସ୍ପଷ୍ଟ ହିସାବରେ ସେଟା କୌଣସି ଜାଗାରେ ଲେଖା ନି ହେଇ ଯେ ଆମେ କାହାକେ ପ୍ରଶ୍ନ କରିପାରମା। କିନ୍ତୁ ଆଜ୍ ପ୍ରଶ୍ନ ଏଥିର୍ ଲାଗି ଉଠେଇ ପଡୁଛେ ଦର୍ଶକ ବନ୍ଧୁ, ଯେ ନିର୍ମାଣ କାର୍ଯ୍ୟ ସେଟା କେଭେନୁ ଚାଲୁଛେ। ଆଉ ସତ୍ କଥା କହେଲେ ଆମେ ଯେତେବେଲେ କୌଣସି ଚିହ୍ନା ଜଣା ବ୍ୟକ୍ତିଙ୍କର ମୃତ୍ୟୁ ହଉଛେ, ସେନେକେ ଆମେ ଯେତେବେଲେ ଯାଉଛୁଁ, ସେନେ କିଛି ସମୟ ଅତିବାହିତ କରୁଛୁଁ, ହେଲେ ସେତେବେଲେ ସେନେ ଆଲୋଚନା ହଉଛେ ଯେ ଇ ଯେନ୍ ପାଖେ ବନା ହେଇଛେ ଲକ୍ଷ ଲକ୍ଷ ଟଙ୍କା ବ୍ୟୟ କରିକିରି, ଇଟା କେଭେ ଚାଲୁ ହେବା? ଆଉ ସେ ପ୍ରଶ୍ନ ଆଗାମୀ ଦିନ ତ ଉଠାମା କହିକିରି ଆମେ ଚିନ୍ତା କରୁଛୁଁ ନିଶ୍ଚିତ ଭାବରେ, କିନ୍ତୁ ସେନୁ ଶ୍ମଶାନ ଘାଟନୁ ରିଟର୍ନ ହେଲା ବାଦ ସେ ଜିନିଷଟାକେ ଭୁଲି ଯାଉଛନ୍। 2 ଦିନ ତଲେ ମୁଇଁ ଅକସ୍ମାତ ସେ ବାଟୁ ଆସୁଥିଲି, ହୁଏତ କାହାରି ମୃତ୍ୟୁରେ ତ ସେନେକେ ନି ଯାଇ, ହେଲେ ମନେ ପଡ଼ଲା ଯେ ଆମେ ସବୁବେଲେ ଶବଦାହ ଲାଗି ଯେତେବେଲେ ଆସୁଛୁଁ, ଇ କଥାଟା ମନେ ପଡ଼୍ସି। ହେଥିର୍ ଲାଗି ଇଟା କଥାଟା ମାନେ ସମସ୍ତଙ୍କର ସାମ୍ନାଥି ପ୍ରକଟ ହେବାର୍ ଲାଗି ମୁଇଁ ଆନଲି। ଆଉ ଜରୁରୀ ବି ଏ ଯେ ସୁନ୍ଦରଗଡ଼େ କାଣା ହଉଛେ କହିକିରି ଆପଣମାନେ ଜାନୁ ଯେ କୌଣସି ବି ଜିନିଷ୍ ମାନେ ଯଦି ପ୍ରକଳ୍ପ, ଜିନିଷ୍ କହିଲେ ତ ଟିକେ ଭୁଲ ହେଇଯିବା, କୌଣସି ପ୍ରକଳ୍ପ ଯଦି ହାତକେ ନିଆଯାଉଛେ ଦର୍ଶକ ବନ୍ଧୁ, ସେଟା କେଭେ ସରବା, ସେଟା ମାନେ କେହି କହି ନି ପାରବା। ମାନେ ଆପଣ ସେଟା ବିଜଲି ବନ୍ଧର ଉଦାହରଣ ନଉନ୍ ଆପଣ, ସେଟା ଏଖେନ୍ ବାମ୍ନୀ ବନ୍ଧ ନିର୍ମାଣ ଚାଲିଛେ, ପୁନରୁଦ୍ଧାର ଚାଲିଛେ, ମୁଇଁ କହେଲି ଯେନ୍ତାକି ପାଉଁଚ ନି ହେବା, ହେନ୍ତା ଇଟା ବି ଗୁଟେ ଏକ୍ଜାମ୍ପଲ୍ ଆଏ, ଯେନ୍ ଶବଦାହର ଗୁଟେ ନୂଆ ବ୍ୟବସ୍ଥା କରାଯାଉଛେ, ସେଟା କେଭେ ଫ୍ରୁଟଫୁଲ୍ ହେବା, କେଭେ ଶେଷ ହେବା। ଆପଣ ଜାନୁଥିବେ ଯେ କାଠ ମିଲବାର୍ ଘାଏ ଘାଏ ବହୁତ କାଠିକର ପାଠ ହେଇଯାଉଛେ। କାଠ ନି ମିଲବାର୍ ଶବଦାହ ଲାଗି। ଆପଣମାନେ ପେପର ଥି ନିଶ୍ଚିତ ଭାବରେ ବେଳେ ବେଳେ ପଢୁଥିବେ, ୟା ଯାହାର ଚିହ୍ନା ଜନା ଲୋକ୍ ମୃତ୍ୟୁବରଣ କରୁଛନ୍, ସେତେବେଲେ ତାଙ୍କର ଶବଦାହ ଲାଗି ଯେତେବେଲେ ନିଆଯାଉଛେ ସ୍ୱର୍ଗଦ୍ୱାରକେ, ସେତେବେଲେ ନିଶ୍ଚିତ ଭାବରେ ଇ କାଠ ଯେନ୍ ନି ମିଲବାର୍, ସେ ତାର କମି ଅନୁଭବ କରୁଥିବେ। ଆଉ ସେତେବେଲେ ନିଶ୍ଚିତ ଭାବରେ ସେ ଯେନ୍ ଇନକମ୍ପ୍ଲିଟ୍ ହେଇକିରି ପଡ଼ିଛେ, ଯେନ୍ ଆପଣଙ୍କର ଶବଦାହର ବ୍ୟବସ୍ଥା, ସେଟା କେଭେ ମାନେ ଶେଷ ହେବା କହିକିରି ସମସ୍ତଙ୍କର ମନ ଥି ପ୍ରଶ୍ନ ଉଠୁଛେ। କିନ୍ତୁ ସେ ଜାଗାନୁ ଯେତେବେଲେ ଆମେ ପଲେଇ ଆଉଛୁଁ, ସେ ଜିନିଷଟାକେ ଆମେ ଭୁଲି ଯାଉଛୁଁ। ମୁଇଁ ଆପଣକେ ଭିଜୁଆଲ ଥି ଯେନ୍ତା ଦେଖାଲି, ସବୁଆଡ଼େ ମୁଇଁ ନଜର ବି କରଲି ଯେ କେନ୍ସିନା ପ୍ରୋଜେକ୍ଟ ପିଲର ମିଲିଯିବା ହେଲେ ମୁଇଁ ଆପଣକେ ସେ ବିଷୟରେ ଟିକେ ଅଧିକ ତଥ୍ୟ ଦେବି କହି, କିନ୍ତୁ କୌଣସି ପ୍ରୋଜେକ୍ଟ ପିଲର ମତେ ସେନେ ନି ଦିଶଲା। ହୁଏତ ମାନେ ବିଲ୍ଡିଂ କନଷ୍ଟ୍ରକ୍ସନ କାମ ସରି ଯାଇଛେ, ଚିମ୍ନି ବି ଲାଗି ଯାଇଛେ, ଶବ ଦାହ ହେଲେ ଯେନ୍ ଧୂଆଁ ବାହାରବା କହିକିରି। କିନ୍ତୁ ଭିତରେ ଯେନ୍ ମେସିନ୍ ଲାଗ୍ବା, ସେ ଗ୍ୟାସ୍ ବର୍ନର ଲାଗ୍ବା। ଗ୍ୟାସ୍ ବର୍ନର ଲାଗଲେ ତ ଗ୍ୟାସ୍ ନି ମିଲବାର୍, ଆପଣମାନେ ଜାନୁଛନ୍। ଯଦି ଇଲେକ୍ଟ୍ରି ଚୁହ୍ଲା ବ୍ୟବସ୍ଥା କରାଯିବା, ହେଲେ ସେ ତାର୍ କେତେ ଦୂର ଗଲାନ କଥା, ଟେଣ୍ଡର ଫେଣ୍ଡର ହେଇଛେ କି ନି ହେଇଛେ, ଭଗବାନ ଜାନେ। ସେ ଚୁହ୍ଲା କେଭେ ଚାଲୁ ହେବା, ସେଟା କେହି କହି ନି ପାରବା। କାହାକେ ପଚରାମା? ଉତ୍ତରଦାୟୀ କିଏ? ଆପଣ ଇ ସବୁ ଖବର, ଦର୍ଶକ ବନ୍ଧୁ, ଶବଦାହ ବିଷୟରେ ଜାନୁଥିବେ। ଜାତି ପ୍ରଥା, ଶବ ଦାହ ବୋଇଲେ କେତେ ହଉଛେ, ସେ ବିଷୟରେ ବି ଆପଣ ପେପରରେ ପଢୁଥିବେ, ଟିଭିରେ ଦେଖୁଥିବେ। କିନ୍ତୁ ପାଖେ ଗୁଟେ ଶବଦାହର ବ୍ୟବସ୍ଥା ହେବା କହିକିରି ଏତ୍କି ବଡ଼ ବିଲ୍ଡିଂ ନିର୍ମାଣ ହେଇଛେ, ସେ ତାର୍ କାମ ନି ସରବାର୍ କହିକିରି ଆପଣ କୌଣସି ପେପରରେ ପଢ଼ି କାଜେ ନି ପାନ୍, ଆପଣ କୌଣସି ଟିଭି ଚ୍ୟାନେଲରେ ଦେଖି କାଜେ ନି ପାନ୍। କିନ୍ତୁ ଦର୍ଶକ ବନ୍ଧୁ, ଯଦି ହିନ୍ଦୁ ଧର୍ମନୁ ବିଲଙ୍ଗ କରୁଛନ୍ ଆପଣମାନେ, ଯଦି ସୁନ୍ଦରଗଡ଼ ସହର ଥି ରହୁଛନ୍, ହେଲେ ନିଶ୍ଚିତ ଭାବରେ 100% ତ ସିଓର ଥାଉଁ ଯେ ଆପଣକେ ସେଇନେ କେହି ଆପଣଙ୍କର ଶେଷ ସମୟ ଥି ଯାଇ ପଡ଼ବା, ଅଲଗା ଲୋକର କାନ୍ଧେ ବସିକିରି, ଆମ୍ବୁଲାନ୍ସ ଥି ବସିକିରି। କିନ୍ତୁ ସେନର୍ କାମ କେଭେ ସରବା କହେଲେ କେହି କହି ନାଇଁ ପାରବା। ସୁନ୍ଦରଗଡ଼େ ଠିକାଦାର ମାନେ ତ ଜାଣିଛନ୍, ତାଙ୍କର ମନ ଇଚ୍ଛା କାମ କରସନ୍। ଯିଏ ବି ସେଟା ଠିକା ନେଇଥିବା, କେଭେ କମ୍ପ୍ଲିଟ ହେବା ସେ ତାର୍ ଠିକ୍ ଠିକନା ନାଇନ। ମାନେ ଚିନ୍ତା କରୁନ୍, ସୁନ୍ଦରଗଡ଼େ କେନ୍ତା କାମ ହେସି ଆଉ କେନ୍ତା ସରକାରୀ ବାବୁମାନେ ଆସିକିରି ସେଟା କୌଣସି ସଂସ୍ଥା ସେ କାର୍ଯ୍ୟ କରୁଥିବା ହିଁ କରୁଥିବା, କେନ୍ସି ଲାଇନ୍ ଡିପାର୍ଟମେଣ୍ଟ ସଂସ୍ଥା, PWD ହଉ, ପୌରପାଳିକା ହଉ ୟା ଅନ୍ୟାନ୍ୟ କୌଣସି ସଂସ୍ଥା, କିନ୍ତୁ କାମଟା କେଭେ ସରବା କହିକିରି ମାନେ କାହାକେ ଆଉ ଚିନ୍ତା ନାଇନ। ଯଦି ଲୋକମାନକେ ଚିନ୍ତା ନାଇନ, ଯଦି ଆପଣଙ୍କର ରାଜନୈତିକ ପ୍ରତିନିଧି ଯେନ୍ମାନେ ବିଧାନସଭା ଆଉ ଆପଣଙ୍କର ପାର୍ଲାମେଣ୍ଟକେ ଯାଉଛନ୍, ତାଙ୍କେ ଯଦି ଚିନ୍ତା ନାଇନ, ବେଲେ ଠିକାଦାର ରାଜ ହେବା ହିଁ ହେବା। ଦର୍ଶକ ବନ୍ଧୁ, ଇଟା ବହୁତ ଦିନୁ କହେବି କହେବି ଭାବୁଥିଲି ଯେ ଇଟା କାଁ ଯେ କମ୍ପ୍ଲିଟ ନି ହେବା, କାଁ ଯେ ଇଟା ଏନ୍ତା ଅବସ୍ଥା ହେଇକିରି ପଡ଼ିଛେ। ଯେତେବେଲେ ଭିତରେ ସେ ଶବଦାହ ଗୃହ ଥି, ଯେତେବେଲେ ଭିତରେ ଶବ ପୁଡ଼ାବାର୍ ଲାଗି ବ୍ୟବସ୍ଥା ହେବା, ଇଲେକ୍ଟ୍ରିକ୍ ଚୁହ୍ଲା ଲାଗ୍ବା କି ଗ୍ୟାସ୍ ବର୍ନର ବ୍ୟବସ୍ଥା ହେବା, ସେ ଟାଇମ୍ ତକ୍ ସେ ବିଲ୍ଡିଂ ରହେବା କି ନି ବି ଭଗବାନ ଜାନେ। କାଁଯେ କି କେଭେ ସେଟା ଚାଲୁ ହେବା, ସେଟା ତ କେହି ନି କହେବା। ଆପଣ ପେପର ଥି ବାହାରଲେ ସିନା ଦେଖତେ, ଆପଣ ସୋ କଲ୍ଡ ଆଗ ଧାଡ଼ିର ମିଡ଼ିଆ ଚ୍ୟାନେଲ ଦେଖାବା ହେଲେ ସିନା ଆପଣ ଜାନବେ। କିନ୍ତୁ ସେଟା ତ ତାଙ୍କର ଲାଗି ନ୍ୟୁଜ୍ ନୁହେଁ, ମୁଖ୍ୟ ଧାରାର ମିଡ଼ିଆ ଯେ। କାଁଯେ ହୁଏତ ତାଙ୍କେ ସେନକେ ଲାଷ୍ଟକେ ଯିବାର ନିନ। କିନ୍ତୁ ଆମେ ଯେହେତୁ ସମାଜରେ ରହୁଛୁ, ଇଟା ଗୁଟେ ସାମାଜିକ କାମ ଯେ କେଭେ ସେଟା କମ୍ପ୍ଲିଟ ହେବା। କାଁଯେ କି ଯଦି ଆପଣକେ ଗର୍ବର ସହିତ, ଯଦି ଆପଣକେ ସମ୍ମାନର ସହିତ ବଞ୍ଚବାର ଅଧିକାର ଅଛେ, ହେଲେ ନିଶ୍ଚିତ ଭାବରେ ମାନବିକତା ହିସାବରେ ଆପଣଙ୍କର ସମ୍ମାନ ସହିତ ମାନେ ଇ ଦୁନିଆନୁ ଯିବାର ବି ହକ୍ ଅଛେ। ଗୁଟେ ସାଧାରଣ ଲୋକର ଯେତ୍କି ହକ୍ ଇ ସମାଜ ତାକେ ଦେଇଛେ, ହେନ୍ତା ଗୁଟେ ଶବକେ ବି ଗୁଟେ ହକ୍ ମିଲିଛେ ସମାଜ ଆଡ଼ୁ ଯେ ସେ ସମ୍ମାନର ସହିତ ଇ ଦୁନିଆ ଛାଡ଼ବା କହିକି, ସମ୍ମାନର ସହିତ ତାର୍ ଶବଦାହ ହେବା କହିକି। ଆପଣମାନେ ବହୁତ ସମୟରେ ଦେଖୁଥିବେ ଯେ ଅନନୋନ୍ ବଡି ସବୁ ରିକଭର ହଉଛେ, କି ବାହାର ରାଜ୍ୟର ଲୋକ୍ ବି ଇନେ ଯିଏ କାମ କରୁଛନ୍, ମରି ଯାଉଛନ୍, ତାଙ୍କର୍ ଲାଶ ନେଇ ନି ପାରବାର୍, ସେନେ ଶବଦାହ ହଉଛେ। ଆଉ କାଠର ଅବ୍ୟବସ୍ଥା ଦେଖା ଯାଉଛେ, କାଏଁ ଯେ କି କାଠ ନି ମିଲବାର୍ ଆଜକାଲି, ସମସ୍ତେ ଜାଣିଛନ୍। କିନ୍ତୁ କାହାରି ଧ୍ୟାନ ଥି ଇଟା ନି ଆସବାର୍ ଯେ ସେ ଶବଦାହ ଗୃହ ଥି ଯେନ୍ ଇଲେକ୍ଟ୍ରିକ୍ ଚୁହ୍ଲା କି ଗ୍ୟାସ୍ ବର୍ନର ଚୁହ୍ଲା ଲାଗ୍ବା, କେଭେ ଲାଗ୍ବା, ଆଉ ସେଟା କେଭେନୁ କାମ କରବା, ଇ କ୍ୱେଶ୍ଚନ୍ ନିଶ୍ଚିତ ଭାବରେ ମିଡ଼ିଆ ପଚରାବାର କଥା। ଆପଣଙ୍କର ଜିଲ୍ଲା ପ୍ରଶାସନକେ ପଚରାବାର କଥା, ଆପଣଙ୍କର ନେତାମାନକେ ପଚରାବାର କଥା। ଯେନ୍ ପ୍ରଶାସନ ଯତ୍ରା ନାଁରେ କୋଟି କୋଟି ଟଙ୍କା ଫୁଙ୍କି ଦଉଛେ, ଯେନ୍ ପ୍ରଶାସନ ବନ୍ଦର ଉନ୍ନତିକରଣରେ 10-12 କୋଟି ଟଙ୍କା ସାରବା କହିକିରି ହାମି ଭରିଛେ, ଯେନ୍ ପ୍ରଶାସନ ବିଜଲି ବନ୍ଦ ପୁନରୁଦ୍ଧାରରେ ପାଖାପାଖି 40 କୋଟି ଟଙ୍କା ବ୍ୟୟ କରିଦେଲାନ ଲେଖେ ଲାଗୁଛେ, ଯେନ୍ଟାକି କମ୍ପ୍ଲିଟ୍ ନି ହେବା। ସେ ପ୍ରଶାସନ ନୁ ଆମେ ଆଶା ରଖିଛୁଁ, ନିଶ୍ଚିତ ଭାବରେ ଆଶା ରଖବାର କଥା ଯେ ଇ ଶବଦାହ ଗୃହ କାର୍ଯ୍ୟକ୍ଷମ କରବା କହିକିରି, କିନ୍ତୁ କେଭେ କରବା? କି ମୁଇଁ ମିଛ୍ କହୁଛେଁ ଦର୍ଶକ ବନ୍ଧୁ? ଦିନେ ନା ଦିନେ ଆମକେ ସେନେ ଯାଇ ପଡ଼ବା କି ନି? ଯଦି ଯାଇ ପଡ଼ବା, ସେନର ବ୍ୟବସ୍ଥା ତ କରି ପଡ଼ବା ନା ଦର୍ଶକ ବନ୍ଧୁ। ମୁଇଁ ଜାଣିଛେଁ ସୁନ୍ଦରଗଡ଼ର ଲୋକ୍ ଯାହା ହେଲେ ବି ଆଁଖ୍ ବନ୍ଦ କରିଥିସନ୍, ହାତ୍ ବାନ୍ଧିକିରି ବଇଥିସନ୍, ଇଥି ବି ବଇଥିବେ। କିନ୍ତୁ ଯେହେତୁ ମିଡ଼ିଆ କହେବାର୍ ଛାଡ଼ିଦେଲାନ, ଦେଖାବାର୍ ଛାଡ଼ିଦେଲାନ, କିନ୍ତୁ ଯେହେତୁ ମୁଇଁ ନିଜକେ ନିଜକେ ସାମ୍ବାଦିକ କହୁଛେଁ, ମୋର୍ କର୍ତ୍ତବ୍ୟ ହେଲା ଆପଣଙ୍କର ଆଖେ ପାଖେ କାଣା ଚାଲିଛେ, ଆପଣକେ କେନ୍ ଚଷମା ପିନ୍ଧେଇକିରି ମିଡ଼ିଆ ଖବର ଦେଖଉଛେ, ସେ ତାରନୁ ବାହାର କରିକିରି ଖାଲି ଆଖିଥି ଆପଣଙ୍କର ଆଖପାଖର ଖବର ଦେଖୁନ୍। ଇଟା ବି ସେ ପ୍ରକାର ଗୁଟେ ଖବର ଆଏ ଯେ ରାନୀ ବଗିଚାନେ ଥିବା ନୂଆ ଯେନ୍ ଶବଦାହ ଗୃହ ନିର୍ମାଣ ହଉଛେ, ସେଟା କେଭେ ସରବା? ଇତାର ଜବାବ ଲାଗି ଆମେ ଅପେକ୍ଷା କର୍ମା ଦର୍ଶକ ବନ୍ଧୁ। ଏମଏଲଏ, ଏମପି ମାନଙ୍କରନୁ ଜବାବ କେଭେ ମିଲବା, ଦେଖିକେ ଯେ ବାକି ରହେବା। ଆପଣଙ୍କର ଜିଲ୍ଲାପାଳ ନୁ ଉତ୍ତର କେଭେ ମିଲବା, ଦେଖିକେ ଯେ ବାକି ରହେବା। କି ସେ ବିଲ୍ଡିଂ ଧସକି ଯିବା ଆଉ ସେନେ କୌଣସି ଶବଦାହ ହେଇ ନି ପାରେ, ଦେଖିକେ ଯେ ବାକି ରହେବା। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି। ଯଦି ଭିଡ଼ିଓ ଭଲ୍ ଲାଗୁଛେ, ଲାଇକ୍ କରୁନ୍, ସେୟାର କରୁନ୍, ଆଉ ଇ ଭିଡ଼ିଓର Facebook video link, YouTube video link WhatsApp ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ଦଉନ୍। ଆଉ ଯଦି ଆପଣ ଚାହୁଁଛନ୍ ମତେ ଆର୍ଥିକ ରୂପରେ ସହାୟତା ଦେଇ କାଜେ ହେଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।